ଗୁଡ୍ ମର୍ଣ୍ଣିଂ ଷ୍ଟୁଡେଣ୍ଟ। ତୁମେମାନେ ସଭେ କେନ୍ତା ଅଛ? ଭାବୁଛେଁ ସଭେ ଭଲ୍ ହେଇକରି ଥିବ ବୋଲିକରି। ତ ଗଲା କ୍ଲାସ୍ରେ ଆମେ ପ୍ଲାଷ୍ଟିକ୍ସର ବ୍ୟବହାର ବାବଦରେ ପଢ଼ିଥିଲାଁ। ତ ଆମେ ତ ଜାନିଥିଲାଁ ଯେ ପ୍ଲାଷ୍ଟିକ୍ ଶସ୍ତା ଏ, ଆରୁ ଇଟା ଗୁର୍ଦୁ ଦିନ ତକ୍ ବଏତର୍ ଯାଉଛେ ବୋଲିକରି। ତ ହେଥିର୍ଲାଗି ବୋଲିକରି ଶସ୍ତା ଏ ଆଉ ଜହ ଦିନ ତକ୍ ବଏତର୍ ଯାଏସି ବୋଲିକରି ଆମେ ସବୁ ଜିନିଷ୍ ପ୍ଲାଷ୍ଟିକ୍ସର ଏକା ବ୍ୟବହାର କରୁଛୁଁ, ଆଉ ପ୍ଲାଷ୍ଟିକ୍ସର ବ୍ୟବହାର ବି ଇହାଦେ ବଢ଼ି ଯାଇଛେ। ତ ଏନ୍ତା ଜିନିଷ୍ ନାଇଁ ଥିବା ଯେନୁ କି ପ୍ଲାଷ୍ଟିକ୍ସ ନାଇଁ ଲାଗିଥିବା। ଆମେ ଯେନ୍ ବ୍ୟବହାର କରୁଛୁଁ, ଏନ୍ତା ଜିନିଷ୍ ନାଇଁ ଥିବା ଯେନୁ କି ପ୍ଲାଷ୍ଟିକ୍ସ ନାଇଁ ଲାଗିଥିବା। ଛୋଟ୍ ଛୋଟ୍ ଚକୋଲେଟ୍ ଜରିନୁ ନେଇକରି, ପେନ୍ ପାଉଚ୍ନୁ ନେଇକରି, ବଡ଼୍ ବଡ଼୍ ପେନ୍ ଟାଙ୍କି ତକ୍ ସବୁ ଜିନିଷ୍ ପ୍ଲାଷ୍ଟିକ୍ସରେ ତିଆର୍ ହଉଛେ। ତ ଇ ଯେନ୍ ପ୍ଲାଷ୍ଟିକ୍ସର ବ୍ୟବହାରଟା ଦିନୁ ଦିନକେ ବଢ଼ି ଚାଲିଛେ। ତ ତୁମେ ଜାନିଛ ଯେ ଯେନ୍ ବି ଜିନିଷ୍ ଅତିଟା ଭଲ୍ ନାଇଁସେ, ଅତି ହେଲେ ତାର୍ ଇତି ହେଇଯାଏସି। ତ ଅତି ବ୍ୟବହାରଟା ବି ଭଲ୍ ନାଇଁସେ, ଗୁର୍ଦୁ ବ୍ୟବହାର ଆମକୁ ବିପଦରେ ପକଉଛେ। ତ ଇ ପ୍ଲାଷ୍ଟିକ୍ସର ଗୁର୍ଦୁଟେ ବ୍ୟବହାର ଆମକୁ ବିପଦରେ ପକାବାର ସାଙ୍ଗେ ସାଙ୍ଗେ ଆମର୍ ପରିବେଶକେ ବି ବିପଦରେ ପକଉଛେ। ତ ଆଜି ଆମେ ପଢ଼ମା ପ୍ଲାଷ୍ଟିକ୍ସ ଓ ପରିବେଶ ବାବଦରେ। ପ୍ଲାଷ୍ଟିକ୍ସର ବ୍ୟବହାରଟା ଆମର୍ ପରିବେଶ ଉପରେ କେଁ ପ୍ରଭାବ ପକଉଛେ, ଆମର୍ ଉପରେ କେଁ ପ୍ରଭାବ ପକଉଛେ, ସେ ବାବଦରେ ଆଜି ଆମେ ପଢ଼ମା। ତ ଇହାଦେ ପ୍ଲାଷ୍ଟିକ୍ର ତ ଗୁର୍ଦୁଟେ ବ୍ୟବହାର ବଢ଼ି ଯାଇଛେ। ତ ପ୍ଲାଷ୍ଟିକ୍ସକେ ବ୍ୟବହାର କରୁଛୁଁ ଠିକ୍ ହେ, ବାକି ସେଟା ସେନୁ ଯେନ୍ ଝଗଡ଼ା କେଚଡ଼ା ଯେନ୍ ବାହାରୁଛେ, ସେ ଝଗଡ଼ା କେଚଡ଼ା ଆମେ କାଁ କରୁଛୁଁ, ଯେହେଁ ତେହେଁ ଫିକି ନଉଛୁଁ। ଆଉ ତୁମେ ମାନେ ତ ଜାନିଛ, ପ୍ଲାଷ୍ଟିକ୍ସଟା ଜହ ଦିନ ତକ୍ ଲଙ୍ଗ୍ ଲାଷ୍ଟିଂ ଏ, ଜହ ଦିନ ତକ୍ ବଏତର୍ ଯାଏସି। ଆଉ ଇଟା କେନ୍ସି ମାଟିରେ କି କେନ୍ସିଥିରେ କି କେନ୍ସି ବ୍ୟାକ୍ଟେରିଆ ଇଟାକେ ମାରି ନାଇଁ ପାରନ୍। ତ ହେଥିର୍ ଲାଗି ବୋଲିକରି ଇଟା ଆମର୍ ପ୍ରଦୂଷଣକେ ବଢ଼ଉଛେ, ପ୍ରଦୂଷଣ ବେଲେ ପଲ୍ୟୁସନ୍କେ ବଢ଼ଉଛେ। ତ ପ୍ଲାଷ୍ଟିକ୍ସକେ ଇହାଦେ ସାରା ପୃଥିବୀରେ ଗୁଟେ ମେନ୍ ପ୍ରଦୂଷଣକାରୀ ପଦାର୍ଥ ହିସାବେ ଗଣନା କରାଯାଉଛେ। ପ୍ରଦୂଷଣକାରୀ ପଦାର୍ଥ। ପ୍ଲାଷ୍ଟିକ୍ସକେ ଗୁଟେ ମେନ୍ ପ୍ରଦୂଷଣକାରୀ ପଦାର୍ଥ ହିସାବେ ଗଣନା କରାଯାଉଛେ। କାଏଁ ହେଲେ ବେଲେ ଇଟା ଆମର୍ ପୃଥିବୀରେ ଆମର୍ ପ୍ରଦୂଷଣର ମାତ୍ରାଟା ବଢ଼େଇ ଦଉଛେ, ଆମର୍ ପରିବେଶକେ କ୍ଷତି ପହୁଞ୍ଚଉଛେ। ପ୍ଲାଷ୍ଟିକ୍ସ ଆମେ ବ୍ୟବହାର କରୁଛୁଁ, ବାକି ସମସ୍ତେ ଆମେ ମାନେ ଅସୁବିଧାରେ ହଉଛୁଁ, ତାର୍ ସାଙ୍ଗେ ସାଙ୍ଗେ ଗାଏ ଦାମୁରନୁ ନେଇକିରି ଆମର୍ ଯେନ୍ ନଦୀ, ନଲିଆ, ସମୁଦ୍ର ତି ଯାହା ଯାହା ଜୀବଜନ୍ତୁ ମାନେ ରହୁଛନ୍, ସେମାନେ ବି ଅସୁନିଆ ତି ବେମାରେ ପଡ଼ିକରି ମରି ଯାଉଛନ୍। ତ ଇ ପ୍ଲାଷ୍ଟିକ୍ସଟା ବହୁତ ମାରାତ୍ମକ ହେଇଗଲାନ, ଆଉ ଜହଟେ ବିପଦରେ ଆମକୁ ପକଉଛେ। ତ ଆମେ କାଣା କରୁଛୁଁ, ପ୍ଲାଷ୍ଟିକ୍ସକେ ବ୍ୟବହାର କରୁଛୁଁ ଆଉ ଯେହେଁ ତେହେଁ ଫିକି ନଉଛୁଁ। ଚକୋଲେଟ୍ଟେ ଖାଇନେଲା, ତାର୍ ଜରିକେ ବାଟେ ଘାଟେ ଯେନୁ ପାରଲା ଆମେ ପକେଇନେଲା। ତାପରେ ଭୁଜି ଭାତି କରୁଛନ୍ ଇହାଦେ, ଆରୁ ତ ପତର୍ ଖଲି ଦନା କିଏ ବ୍ୟବହାର ନାଇଁ କରବାର୍, ସବୁ ସୋଲ୍ର ଖଲି, ପ୍ଲାଷ୍ଟିକ୍ସର ଦନା, ପ୍ଲାଷ୍ଟିକ୍ସର ପେନ୍ ପାଉଚ୍, ତାପରେ ଆମର୍ ପ୍ଲାଷ୍ଟିକ୍ସର ଗ୍ଲାସ୍ ବି ବ୍ୟବହାର କରୁଛୁଁ, ଆଉ ସେଟାକେ କାଣା କରୁଛୁଁ, ଯେହେଁ ତେହେଁ ଫିକି ନଉଛୁଁ। ତ ଇ ପ୍ଲାଷ୍ଟିକ୍ସକେ ଆମେ ଯେନ୍ ଯେହେଁ ତେହେଁ ଫିକି ନଉଛୁଁ, ତ ସେଟା କାଣା ହଉଛେ, ଆମର୍ ଯେନ୍ ମନୁଷ୍ ମାନେ ଯେନ୍ ରହୁଛୁଁ ଯେନ୍ ଜାଗାରେ, ସେନୁ ଶହ ଶହ ମେଟ୍ରିକ୍ ଟନ୍ ଆମର୍ ଇ ପ୍ଲାଷ୍ଟିକ୍ସର ଝଗଡ଼ା କେଚଡ଼ା ବା ଯେନ୍ଟାକି ଆବର୍ଜନା ବୋଲିକରି ଯେନ୍ଟାକି କହୁଛୁଁ, ସେଟା ପଡ଼ି ରହୁଛେ। ତ ତୁମେ ତ ଜାନିଛ, ଇ ପ୍ଲାଷ୍ଟିକ୍ସକେ ମାଟି ଯେନ୍ ଆମର୍ ଯେନ୍ ବ୍ୟାକ୍ଟେରିଆ ଯେନ୍ଟା ରହୁଛନ୍, ସେ ବ୍ୟାକ୍ଟେରିଆ ମାନେ ଇଟାକେ ନଷ୍ଟ କରି ନାଇଁ ପାରନ୍, ଖରାପ କରି ନାଇଁ ପାରନ୍। ତ ଇଟା ଶହ ଶହ ବରଷ ତକ୍ ହେନ୍ତାକିରି ପଡ଼ି ରହୁଛେ, ମାଟିରେ ନାଇଁ ମିଶବାର୍। ତ ହେଥିର୍ଲାଗି ଇଟାକେ କାଣା କୁହାଯାଉଛେ, ଆମର୍ ଇ ପ୍ଲାଷ୍ଟିକ୍ସକେ କୁହାଯାଉଛେ ଜୈବ ଅବକ୍ଷୟ ଅଯୋଗ୍ୟ ପଦାର୍ଥ ବୋଲିକିରି। କାଣା କୁହାଯାଉଛେ? ଜୈବ ଅବକ୍ଷୟ ଅଯୋଗ୍ୟ ପଦାର୍ଥ ବୋଲିକିରି। ପ୍ଲାଷ୍ଟିକ୍ସକେ କାଣା କୁହାଯାଉଛେ? ଜୈବ ଅବକ୍ଷୟ ଅଯୋଗ୍ୟ ପଦାର୍ଥ ବୋଲିକିରି କୁହାଯାଉଛେ। କାଏଁ ହେଲା ବୋଲେ ଇଟାକେ କେନ୍ସି ବ୍ୟାକ୍ଟେରିଆ କି କେନ୍ସି ଅନ୍ୟ ଆମର୍ ଅଣୁଜୀବ ଇଟାକେ ନଷ୍ଟ କରି ନାଇଁ ପାରନ୍, ଖରାପ କରି ନାଇଁ ପାରନ୍, କୁହେଇ ନାଇଁ ପାରନ୍। ଯଦି ପ୍ଲାଷ୍ଟିକଟା କୁହି ଯାଉଥିତା ବେଲେ ମାଟିରେ ମିଶି ଯେତା, ଇଟାକେ କେନ୍ସି ବି ଅଣୁଜୀବ ପଚେଇ ସଢ଼େଇ କରି କି କୁହେଇ କରି ଖରାପ କରି ନାଇଁ ପାରନ୍। ତ ହେଥିର୍ଲାଗି ଇଟାକେ ପ୍ଲାଷ୍ଟିକ୍ସକେ କୁହାଯାଏସି ଜୈବ ଅବକ୍ଷୟ ଅଯୋଗ୍ୟ ପଦାର୍ଥ। ପଦାର୍ଥ ବୋଲିକିରି। ଦେଖ, ଜୈବ ଅବକ୍ଷୟ ଅଯୋଗ୍ୟ ପଦାର୍ଥ କାହାକୁ କୁହାଯାଏ? ଅଧିକାଂଶ ପ୍ଲାଷ୍ଟିକ୍ସ ପଦାର୍ଥକୁ ମାଟିରେ ଥିବା ବ୍ୟାକ୍ଟେରିଆ ନଷ୍ଟ କରିପାରନ୍ତି ନାହିଁ। ତେଣୁ ସେହି ଶ୍ରେଣୀର ପ୍ଲାଷ୍ଟିକ୍ସକୁ ଜୈବ ଅବକ୍ଷୟ ଅଯୋଗ୍ୟ ପ୍ଲାଷ୍ଟିକ୍ସ କୁହାଯାଏ। ତ ବଡ଼ ଭାଗ ପ୍ଲାଷ୍ଟିକ୍ସ କାଣା ହଉଛେ, ଆମର୍ ମାଟି ଥି ଯେନ୍ ବ୍ୟାକ୍ଟେରିଆ ମାନେ, ଯେନ୍ ଅଣୁଜୀବ ମାନେ ଅଛନ୍, ସେମାନେ ଇଟାକେ କୁହେଇ ନାଇଁ ପାରନ୍, ପଚେଇ ନାଇଁ ପାରନ୍। ତ ହେଥିର୍ ଲାଗି ବୋଲିକିରି ଇ ଶ୍ରେଣୀର ପ୍ଲାଷ୍ଟିକ୍ସକେ କାଣା କୁହାଯାଏସି? ଜୈବ ଅବକ୍ଷୟ ଅଯୋଗ୍ୟ ପ୍ଲାଷ୍ଟିକ୍ସ ବୋଲିକିରି କୁହାଯାଏସି। ତ ଇଟା କାଣା ହେସି, ଇ ଜୈବ ଅବକ୍ଷୟ ଅଯୋଗ୍ୟ ପ୍ଲାଷ୍ଟିକ୍ସଟା ଇଟା ମାନେ ଶହ ଶହ ବରଷ ତକ୍ ଇଟା କିଛି ତାର୍ ଅବକ୍ଷୟ ନାଇଁ ହୁଏ। ଅବକ୍ଷୟ ବୋଲେ ନେ ସଢ଼ିଯାଏ, ନେ ପଚିଯାଏ, ନେ କୁହେ। ତ ଇଟା ଶହ ଶହ ବରଷ ତକ୍ ହେନ୍ତା କି ହେନ୍ତା ମାଟିରେ ରହିଯାଏସି। ତ ମାଟିରେ ରହିଗଲେ କାଣା ହଉଛେ, ଆମର୍ ଯେନ୍ ପାଏନ୍ ଯେନ୍ ବର୍ଷୁଛେ, ସେ ବର୍ଷା ପାଏନ୍ଟା ମାଏଟ୍ ଭିତରକେ ଯେନ୍ତା ଯାଏସି, ସେନ୍ତା ଆଉ ଯାଇ ନାଇଁ ପାରେ। ପ୍ଲାଷ୍ଟିକ୍ ଯଦି ରହିଯିବା ବେଲେ ସେ ପାଏନ୍ଟା ସେନୁ ଭିତରକେ ଆଉ ଯାଇ ନାଇଁ ପାରେ। ତ ଭିତରକେ ନାଇଁ ଯାଇ ପାରଲେ ସେଟା କାଣା ହେସି, ଆମର୍ ଯେନ୍ ଜଳସ୍ତର ଯେନ୍ ଅଛେ, ମାଟି ଭିତରେ ଯେନ୍ ପାନିର ଯେନ୍ ଲେୟର ଅଛେ, ସେ ପାନିର ଲେୟରଟା ସେଟା କମି ଯାଏସି। ତ ଆମକୁ ଯେନ୍ ପିଇବାର୍ ପାନି ଯେନ୍ ମିଲୁଛେ, ଆମର୍ ନଲକୁଆଁ କି କୁଆଁରୁ ଯେନ୍ ପାନି ଆମେ ଆନୁଛୁଁ, ସେ ପାନିର ସ୍ତରଟା କମି ଯାଏସି। ତ ସେନ୍କେ ପାନି ଭିତରକେ, ଆମର୍ ମାଟି ଭିତରକେ ପାନିଟା ଏବଜର୍ବ ହେଇ ନାଇଁ ପାରେ, ଭିତରକେ ଯାଇ ନାଇଁ ପାରେ। ତ ଇ ଯେନ୍ ପ୍ଲାଷ୍ଟିକ୍ସ ଆମେ ଯେନ୍ କହୁଛୁଁ, ଜୈବ ଅବକ୍ଷୟ ଅଯୋଗ୍ୟ ପଦାର୍ଥ ବୋଲିକିରି ଯେନ୍ କହୁଛୁଁ ଇ ପ୍ଲାଷ୍ଟିକ୍ସକେ, ଇଟାକେ ଆମେ କୁଡ଼େଇ ନେଲେ ବି ହେତା। ବାକି କୁଡ଼ାଲେ ଅସୁବିଧା କାଣା ଜାନିଛ? କୁଡ଼ାଲେ ଇଟା ତ ପୁଡ଼ିଯିବା, ବାକି ସେନୁ ଆମର୍ ଯେନ୍ ମିଥେନ୍ ବୋଲିକିରି ଗୁଟେ ଗ୍ୟାସ୍ ଅଛେ, ଯେନ୍ଟାକି ବହୁତ ବିଷାକ୍ତ ଗ୍ୟାସ୍ ଏ, ବିଷ ଥିସି ସେ ଗ୍ୟାସ୍ରେ। ତ ସେଟା ଆମର୍ ବାୟୁମଣ୍ଡଲକେ ବି ଫେର୍ ପ୍ରଦୂଷଣ କରବା, ତ ଦୂଷିତ କରବା ଆମର୍ ବାୟୁମଣ୍ଡଲ, ଆମର୍ ଯେନ୍ ବାୟୁମଣ୍ଡଲ ଅଛେ ସେଟାକେ ବି ଦୂଷିତ କରବା। ତ ଏଟାକେ ପୁଡ଼ାବାରଟା ବି ଠିକ୍ ନାଇଁ ସେ। ତ ଏଟା ପୁଡ଼ାଲେ ବି ଆମକୁ ଅସୁବିଧାରେ ଆମେ ପଡ଼ମା। ତ ପ୍ଲାଷ୍ଟିକ୍ସଟା କେତେ ବିପଦରେ ପକାଉଛେ ଯେ ସେଟା ତୁମେମାନେ ଇନୁ ଜାନି ପାରୁଥିବ। ପ୍ଲାଷ୍ଟିକ୍ସ ତ ଯଦି ଆମେ ମାଟି ତୁପି ନେମା ବେଲେ ସେଟା ନାଇଁ କୁହେ। ତ ଯଦି ଆମେ ପ୍ଲାଷ୍ଟିକ୍ସକେ ପୁଡ଼େଇ ନେମା ବେଲେ କେନ୍ତା ହେବା? ପ୍ଲାଷ୍ଟିକ୍ସକେ ପୁଡ଼େଇ ନେଲେ ତ ପୁଡ଼ି ତ ଯିବା, କିନ୍ତୁ ସବୁଥିରୁ ବେଶୀ ଅସୁବିଧା କାଣେ? ଅସୁବିଧା ଏଇଟେ, ପ୍ଲାଷ୍ଟିକ୍ସକେ କେଭେ ଯଦି ତୁମେ ପୁଡ଼େଇଥିବ ବେଲେ ଦେଖିଥିବ, ଏତ୍କି ତାର୍ ମାନେ କୁହୁଲା ବାହାରବା ଆରୁ ଏତ୍କି ଗନ୍ଧବା ଯେ ନାଇଁ କହନ। ତ ଇଥିରୁ କେଁ ହେଲେ ଗନ୍ଧସି? ଇନୁ କାଣା ଥିସି, ମିଥେନ୍ ବୋଲି ଗୁଟେ ଗ୍ୟାସ୍ଟେ ଅଛେ, ସେ ଗ୍ୟାସ୍ ବାହାରସି। ପ୍ଲାଷ୍ଟିକ୍ସକେ ଯଦି ଆମେ ପୁଡ଼େଇ ନେମା, ମିଥେନ୍ ଗ୍ୟାସ୍ ବାହାରବା, ଆରୁ ତାର୍ ସାଙ୍ଗେ ସାଙ୍ଗେ ବହୁତଟେ ବିଷାକ୍ତ ଗ୍ୟାସ୍, ବେଲେ ବିଷ ଥିଲା ଗ୍ୟାସ୍ ମାନେ ବାହାରବା। ଆଉ ଯେନ୍ଟା କି ଇ ଯେନ୍ ମିଥେନ୍ ଗ୍ୟାସ୍ ଆଉ ଇ ବିଭିନ୍ନ ପ୍ରକାରର ବିଷାକ୍ତ ଗ୍ୟାସ୍ ଯେନ୍ ବାହାରବା, ସେ କାଣା କରବା? ଆମର୍ ବାୟୁମଣ୍ଡଲକେ ପ୍ରଦୂଷଣ କରବା, ଯେନ୍ଟା କି ଆମେ ବାୟୁ ପ୍ରଦୂଷଣ ବୋଲିକିରି କହେସୁଁ। ତ ପ୍ଲାଷ୍ଟିକ୍ସକେ ଆମେ ଯଦି ପୁଡ଼େଇ ନେମା ବେଲେ ମିଥେନ୍ ଗ୍ୟାସ୍ ଆଉ ବିଭିନ୍ନ କିସମର ବିଷାକ୍ତ ଗ୍ୟାସ୍ ବାହାରବା, ଯେନ୍ଟା କି ଆମର୍ ବାୟୁ ପ୍ରଦୂଷଣର ମୁଖ୍ୟ କାରଣ ହେଇଯିବା। ତ ପ୍ଲାଷ୍ଟିକ୍ସକେ ପୁଡ଼ାଲେ ବି କିଛି ଲାଭ ନାଇଁନ, ଉଲ୍ଟିଆ ଆମେ ଆଉ ଟିକେ ବିପଦରେ ପଡ଼ମା। ତ ପ୍ଲାଷ୍ଟିକ୍ସକେ ତୁପଲେ ବି କିଛି ଆମର୍ ସୁବିଧା ନାଇଁ ହେବା କି ପୁଡ଼ାଲେ ବି ଏଟାକେ କିଛି ଆମର୍ ସୁବିଧା ନାଇଁ ହେବା। ତ ଆମକୁ କାଣା କରବାର୍ କଥା? ତ ହେଥିର୍ଲାଗି ଆମେ ପ୍ଲାଷ୍ଟିକ୍ସର ବ୍ୟବହାରକେ ଟିକେ କମ୍ କରଲେ ଭଲ୍ ହେତା। ଯେ ଯେନ୍ତା ଆମେ ଅତ୍ୟଧିକ ବ୍ୟବହାର କରୁଛୁଁ, ସେ ଗୁର୍ଦୁଟି ଯେନ୍ ବ୍ୟବହାର କରୁଛୁଁ, ଗୁର୍ଦୁ ବ୍ୟବହାରକେ ଆମେ ଟିକେ କମ୍ କରତା ବେଲେ ଭଲ୍ ହେତା। ନାଇଁ ହେଲେ କାଣା କରବାର୍ କେ ପଡ଼ବା ଆମକୁ? ଯେନ୍ ଜୈବ ଅବକ୍ଷୟ ଯୋଗ୍ୟ, ନାଇଁ ହେଲେ ଆମକୁ ଜୈବ ଅବକ୍ଷୟ ଯୋଗ୍ୟ ପ୍ଲାଷ୍ଟିକ୍ସ ତିଆର୍ କରବାର୍ କେ ପଡ଼ବା। ତ ଇଟା ଯଦି ଆମେ ଜୈବ ଅବକ୍ଷୟ ଯୋଗ୍ୟ ପ୍ଲାଷ୍ଟିକ୍ସ ତିଆର୍ କର୍ମା, ତ ଇଟା ଆମର୍ ବ୍ୟାକ୍ଟେରିଆ ମାନେ ଆମର୍ ମାଟିରେ ଆମକୁ ମିଶାବାର୍ ଲାଗି ସାହାଯ୍ୟ କରବେ। ତ ପ୍ଲାଷ୍ଟିକ୍ସଟା ମାଟିରେ ଯଦି ମିଶିବା ବେଲେ ଆମକୁ ଆଉ କେନ୍ସି ଅସୁବିଧା ନାଇଁ ହୁଏ। ତ ଏଇ ଯେନ୍ ଆମେ ଯେନ୍ ଗୁର୍ଦୁଟେ ପ୍ଲାଷ୍ଟିକ୍ସ ବ୍ୟବହାର କରୁଛୁଁ, ତ ଇ ବ୍ୟବହାରକେ ନେଇକରି ଆମର୍ ଭାରତ ସରକାର 2009 ମସିହାରେ ଗୁଟେ ଆଇନ ତିଆର୍ କରିଛନ୍। 2009 ମସିହାରେ ଆମର୍ ଭାରତ ସରକାର ଗୁଟେ ଆଇନ ତିଆର୍ କରିଛନ୍, ଯାହାକେ ଆମେ ପ୍ଲାଷ୍ଟିକ୍ସ ବ୍ୟବହାର ଆଇନ 2009 ବୋଲିକିରି କହୁଛୁଁ। 2009 ମସିହାରେ ଭାରତ ସରକାର ପ୍ଲାଷ୍ଟିକ୍ସ ବ୍ୟବହାର ଆଇନ ବୋଲି ଗୁଟେ ଆଇନ ତିଆର କରିଛନ୍, ଯାହାକେ ଆମେ ପ୍ଲାଷ୍ଟିକ୍ସ ବ୍ୟବହାର ଆଇନ 2009 ବୋଲିକିରି କହୁଛୁଁ। ତ ଇ ଆଇନ ଅନୁସାରେ ଆମର୍ ଯେନ୍ ପ୍ଲାଷ୍ଟିକ୍ସ ଯେନ୍ ତିଆର କରୁଛନ୍ କମ୍ପାନୀ ମାନେ, ସେମାନେ ମାନେ କାଣା କରିବେ? ପୁନଃ ଚକ୍ରଣ ଅଯୋଗ୍ୟ ପ୍ଲାଷ୍ଟିକ୍ସ ତିଆର କରି ନାଇଁ ପାରନ୍। ତ ଇ ପ୍ଲାଷ୍ଟିକ୍ସ ବ୍ୟବହାର ଆଇନ 2009 ଅନୁସାରେ ପ୍ଲାଷ୍ଟିକ୍ସ କମ୍ପାନୀ ମାନେ ପୁନଃ ଚକ୍ରଣ ପୁନଃ ଚକ୍ରଣ ଅଯୋଗ୍ୟ ପ୍ଲାଷ୍ଟିକ୍ସ ତିଆର କରି ନାଇଁ ପାରନ୍। ଇ 2009 ଯେନ୍ ଆମର୍ ପ୍ଲାଷ୍ଟିକ୍ସ ବ୍ୟବହାର ଆଇନ ଯେନ୍ ଅଛେ, ସେ ଆଇନ ଅନୁସାରେ ପ୍ଲାଷ୍ଟିକ୍ସ ତିଆର କରି ନାଇଁ ପାରନ୍। ତ ପୁନଃ ଚକ୍ରଣ ଅଯୋଗ୍ୟ ପ୍ଲାଷ୍ଟିକ୍ସ ତିଆର ନାଇଁ କଲେ ସୁବିଧା କାଣା? ସେଟା ଯଦି ପୁନଃ ଚକ୍ରଣ ଯୋଗ୍ୟ ପ୍ଲାଷ୍ଟିକ୍ ଯଦି ତିଆର କରବେ ବେଲେ ସେଟାକେ ଆମେ ଆର୍ ଥରେ ବ୍ୟବହାର କରିପାରମା, କିନ୍ତୁ ପୁନଃ ଚକ୍ରଣ ଅଯୋଗ୍ୟ ପ୍ଲାଷ୍ଟିକ୍ସକେ ଆମେ ଆର୍ ଥରେ ବ୍ୟବହାର କରି ନାଇଁ ପାରୁଁ। ତ ଇ ନିୟମ ଅନୁସାରେ ଆମକୁ ଇ କମ୍ପାନୀ ବାଲକୁ ପୁନଃ ଚକ୍ରଣ ଅଯୋଗ୍ୟ ପ୍ଲାଷ୍ଟିକ୍ସ ତିଆର କରି ନାଇଁ ପାରନ୍। ତ ଇ ଆଇନକେ ଆମେ ମାନେ ସମସ୍ତେ ସମ୍ମାନ ଦେଇକରି ମାନବାର୍ ଲାଗି ପଡ଼ବା। ଆମେ ମାନେ ଯେନ୍ ବ୍ୟବହାର କରୁଛୁ ବି, ଯେନ୍ ବି ପ୍ଲାଷ୍ଟିକ୍ସ ବ୍ୟବହାର କରୁଛୁ, ସେଟା ପୁନଃ ଚକ୍ରଣ ଅଯୋଗ୍ୟ ପ୍ଲାଷ୍ଟିକ୍ସ ବ୍ୟବହାର ଆମେ ନାଇଁ କରୁ। ତ ଇହାଦେ ଆମେ ଦେଖମା ପୁନଃ ଚକ୍ରଣ ଯୋଗ୍ୟ ପ୍ଲାଷ୍ଟିକ୍ସ ବା ରିସାଇକେବୁଲ ପ୍ଲାଷ୍ଟିକ୍ସ ଆଉ ପୁନଃ ଚକ୍ରଣ ଅଯୋଗ୍ୟ ପ୍ଲାଷ୍ଟିକ୍ସ ବା ନନ୍ ରିସାଇକେବୁଲ ପ୍ଲାଷ୍ଟିକ୍ସ ବାବଦରେ। ତ ପୁନଃ ଚକ୍ରଣ ଯୋଗ୍ୟ ପ୍ଲାଷ୍ଟିକ୍ସ ବେଲେ ଆମେ ଯେନ୍ ପ୍ଲାଷ୍ଟିକ୍ସର ଜବଡ଼ା କଚଡ଼ା ଯେନ୍ଟାକି ଆମେ ଫିକି ନେଉଛୁଁ, ସେ ପ୍ଲାଷ୍ଟିକ୍ସ ନୁ ରାସାୟନିକ ପଦାର୍ଥ ଦେଇକରି ଆଉ ଥରେ ଆମେ ନୂଆ ପ୍ଲାଷ୍ଟିକ୍ସ ତିଆର କରିପାରୁଛୁଁ। ଇଥିରେ ପୁନଃ ଚକ୍ରଣ ଯୋଗ୍ୟ ପ୍ଲାଷ୍ଟିକ୍ସ ବେଲେ ଇଥିରେ ଆମେ ଆଉ ଥରେ ନୂଆ ପ୍ଲାଷ୍ଟିକ୍ସ ତିଆର କରିପାରୁଛୁଁ, ନୂଆ ପ୍ଲାଷ୍ଟିକ୍ସ ତିଆର କରିପାରୁଛୁଁ। ରାସାୟନିକ ପଦାର୍ଥ ଦେଇକରି ଆମେ ନୂଆ ପ୍ଲାଷ୍ଟିକ୍ସ ତିଆର କରିପାରମା। ଆଉ ପୁନଃ ଚକ୍ରଣ ଅଯୋଗ୍ୟ ପ୍ଲାଷ୍ଟିକ୍ସ ବେଲେ ଇନୁ ଯେନ୍ ଆମର୍ ଯେନ୍ ଜବଡ଼ା କଚଡ଼ା ଯେନ୍ଟା ଆବର୍ଜନା ବୋଲି କହୁଛୁଁ, ପ୍ଲାଷ୍ଟିକ୍ସର ଆବର୍ଜନା, ତ ସେ ଆବର୍ଜନା ନୁ ଆମେ ଇନୁ ନୂଆ ପ୍ଲାଷ୍ଟିକ୍ସ ଆଉ ତିଆର କରି ନାଇଁ ପାରୁ, ଇନୁ ନୂଆ ପ୍ଲାଷ୍ଟିକ୍ସ ଆଉ ତିଆର କରି ନାଇଁ ପାରୁ। ତ ହେଥିର୍ ଲାଗି ଇଟାକେ ଇନୁ ତିଆର କରି ପାରୁଛୁଁ, ହେଥିର୍ ଲାଗି ଇଟାକେ ପୁନଃ ଚକ୍ରଣ ଯୋଗ୍ୟ ପ୍ଲାଷ୍ଟିକ୍ସ ବୋଲି କୁହାଯାଉଛେ। ଆଉ ଇନୁ ଆମେ ତିଆର କରି ନାଇଁ ପାରବାର୍, ତ ହେଥିର୍ ଲାଗି ଇଟାକେ ପୁନଃ ଚକ୍ରଣ ଅଯୋଗ୍ୟ ପ୍ଲାଷ୍ଟିକ୍ସ ବୋଲିକରି କୁହାଯାଉଛେ। ଇନୁ ପୁନଃ ଚକ୍ରଣ ଯୋଗ୍ୟ ପ୍ଲାଷ୍ଟିକ୍ସ କହୁଛୁ, ଆଉ ସେଥିରେ ଆମେ ନୂଆ ପ୍ଲାଷ୍ଟିକ୍ସ ତିଆର କରି ନାଇଁ ପାରବାର୍। ଇନୁ ଆମେ ନୂଆ ପ୍ଲାଷ୍ଟିକ୍ସ ତିଆର କରୁଛୁଁ, ତ ହେଥିର୍ ଲାଗି ଇଟାକେ ପୁନଃ ଚକ୍ରଣ ଯୋଗ୍ୟ ପ୍ଲାଷ୍ଟିକ୍ସ ବୋଲି କହୁଛୁଁ। ଆଉ ଏଥିରେ ଆମେ ନୂଆ ପ୍ଲାଷ୍ଟିକ୍ସ ତିଆର କରି ନାଇଁ ପାରବାର୍, ତ ହେଥିର୍ ଲାଗି ଆମେ ଇଟାକେ ପୁନଃ ଚକ୍ରଣ ଅଯୋଗ୍ୟ ପ୍ଲାଷ୍ଟିକ୍ସ ବୋଲିକରି କହୁଛୁଁ। ସହରମାନକେ ତୁମେମାନେ ଦେଖିଥିବ, କାଣା କରସନ୍, ଆମର୍ ଇ ଜରି, ବୋତଲ, ସିସରି, ପ୍ଲାଷ୍ଟିକରଟା, ଆର୍ କାଣା କାଣା ଯାହା ଜବଡ଼ା କଚଡ଼ା ସବୁକେ କାଣା କରସନ୍, ଡ୍ରେନ୍କେ ଫିକି ନେସନ୍। ତ ଡ୍ରେନ୍ କାଣା ହେସି, ତୁପି ହେସି। ତ ତୁପି ହେଇଗଲେ ଏନ୍ତା ବର୍ଷା ମାସେ, ଯେତେବେଲେ ବେଶୀ ବର୍ଷା ହେସି, ଡ୍ରେନ୍ ତୁପି ହେଇଗଲେ ସେଟା କାଣା ହଉଛେ, ଆମର୍ ପାନି ଠିକ୍ ସେ ଯାଇ ନାଇଁ ପାରବାର୍, ଆଉ ଘର୍ ଭିତରକେ ବି ପାନି ପଶି ଯାଉଛେ। ଆଉ ବି ଦେଖିଥିବ ଯେ କାଣା କରସନ୍, ଘରମାନକେ ଯେନ୍ ଆମର୍ ଯେନ୍ ପନିପରିବା ଛୁକଲା, ସେଟାକେ ସେ ଛୁକଲାକେ ଜରି ଭିତରେ ଭରି ନେସନ୍ ଆଉ ସେଟା ବାହାରକେ ଫିକି ନେସନ୍। ତ ସହରମାନକେ ତ ଜାନିଛ, ଗାଏ ଦାମୁର୍ ମାନେ ବାହାରେ ବୁଲୁଥିସନ୍, ତ ସେ ଗାଏ ଦାମୁର୍ ମାନେ ସେମାନେ ଆଉ ଜାନିଛନ୍ କେଁ, ପୁରା ସେ ଜରି ଜୁରା ସହିତେ ସବୁ ସେ ପନିପରିବା ଚୁପାକେ ଖାଇ ଦଉଛନ୍। ତ ଜରି ସହିତେ ଖାଇ ନେବା ଦ୍ୱାରା କାଣା ହଉଛେ, ସେମାନଙ୍କର ଶ୍ୱାସ ନଳୀରେ କି ଖାଦ୍ୟ ନଳୀରେ ସେଟା ରହିଯାଉଛେ। ଆଉ ଆମେ ତ ପଢ଼ିଛୁଁ, ପ୍ଲାଷ୍ଟିକ୍ସଟା ଅବକ୍ଷୟ ଅଯୋଗ୍ୟ ପଦାର୍ଥ ଏ। ତ ସେଟା କାଣା ହଉଛେ, ତାକର୍ ଦିହେଁ ରହିଯାଉଛେ, ପେଟ୍ ଭିତରେ ରହିଯାଉଛେ, ବେଲେ ସେମାନେ ଅସମୟାତି ମରିଯାଉଛନ୍। ଆଉ ବି ତୁମେ ଦେଖିଥିବ, ଆମେ ଯେନ୍ ପିକନିକ୍ ସ୍ପଟ୍ ମାନକେ ବୁଲି ଯାଉଛୁଁ, କେତେ ବଢ଼ିଆ ସେ ସବୁ ଜିନିଷ୍ ମାନେ ସଜେଇ ଥିସନ୍, ବାକି ଆମେ ମାନେ ଯାଇକିରି ସେନୁ ଭୋଜି ଭାତି କରିକିରି, ଭୋଜି ଭାତି ତ କରିନେସୁଁ, ଭୋଜି ଭାତି କରି ସାରିଲା ପରେ ସେ ଆମର୍ ଯେନ୍ ଖଲି ଦନା, ଯେନ୍ ପ୍ଲାଷ୍ଟିକ୍ସର ସୋଲ୍ରଟା ଇହାଦେ ତ ଚଲୁଛେ, ସେଟାକେ ଫିକି ନେସୁଁ। ତାପରେ ପେନ୍ ପାଉଚ୍, ପ୍ଲାଷ୍ଟିକ୍ସର ଗ୍ଲାସ୍, ହେଟାକେ ଫିକି ନେଇକିରି ପଲେଇ ଆଏସୁଁ। ବାକି ବାକି ମାନେ ଯେନ୍ ସେ ଜାଗାକେ ଯେତେବେଲେ ଯିବେ, ସେନୁ ସେଟା ଯେନ୍ ଦେଖିବେ, ତାକର୍ ମନଟା କେନ୍ତା ହେବା ତୁମେ ଜାନି ପାରୁଥିବ। ତ ଆମେ ବି ଯଦି ହେନ୍ତା ଗୁଟେ ନୂଆ ଜାଗାକେ ଯାଇଥିମା, ଆଉ ସେନୁ ଯଦି ହେନ୍ତା ଝଗଡ଼ା କେଚଡ଼ା ଯଦି ପଡ଼ିଥିବା, ପ୍ଲାଷ୍ଟିକ୍ସର ସାମାନ ମାନେ ଏନ୍ତି ଖଲି ଦନା କି ତୁମର୍ ପେନ୍ ପାଉଚ୍ ପଡ଼ିଥିବା ବେଲେ ଯେନ୍ ଉସତ୍ ହେଇକରି ଯାଇଥିବ, ସେନୁ ମନଟା ଦୁଃଖ ହେଇଯିବା। ତ ଏନ୍ତା ଆମେ କେଚକେଚା କରୁଛୁଁ, କେନ୍ସି ଜଙ୍ଗଲକେ ବି ଭୋଜି ଭାତି କରି ଯାଉଛୁଁ, ଆଉ ସେନୁ ଏନ୍ତା ଝଗଡ଼ା କେଚଡ଼ା ପକେଇ ନେଇକିରି ପଲେଇ ଆସୁଛୁଁ। ବାକି ଇ ସବୁ ଜିନିଷ୍ ମାନେ ଯେନ୍ଟା କି ଆମର୍ ପରିବେଶକେ ଦୂଷିତ କରୁଛେ, ଯେନ୍ଟା କି ଆମେ ନାଇଁ କରବାର୍ କଥା। ତ ପ୍ଲାଷ୍ଟିକ୍ ଜିନିଷ୍ର ବ୍ୟବହାରକେ କମାବାର୍ ଲାଗି ଆମକୁ କାଣା କରବାର୍ ଲାଗି ପଡ଼ବା? ଆମେ ଯେତେ ସମ୍ଭବ ଇ ପ୍ଲାଷ୍ଟିକ୍ ଜିନିଷ୍କେ ବ୍ୟବହାରକେ କମ୍ କରବାର୍ ଲାଗି ଚେଷ୍ଟା କର୍ମା। ତାପରେ ଆମେ ବଜାର ଗଲା ବେଲେ କପଡ଼ାର ବେଗ୍ କି ଆମର୍ ଯେନ୍ ଝୋଟ ଯେନ୍ କହୁଛୁଁ ଆମେ ପଟ୍ ବସ୍ତା, ବସ୍ତାର ବେଗ୍ ନେଇକିରି ଯିମା। ତ ଆମେ ଯେନ୍ ପ୍ଲାଷ୍ଟିକ୍ସର ଜରିଥି ଯେନ୍ ପନିପରିବା କି କେନ୍ସି ବି ଜିନିଷ୍ ମାର୍କେଟକେ ଯାଉଛୁଁ, ତ ସେ ଜରିରେ ଦଉଛନ୍, ତ ସେ ଜରିକେ ଆମେ ନେଇ ଆନୁ। ଇହାଦେ ତ ହେନ୍ତେ ବି ଜରି ଗଭର୍ନମେଣ୍ଟ ବ୍ୟାନ୍ ବି କଲେନ। ଆଉ ତୁମେମାନେ ଜାନିଥିବ, ଜରିର ବ୍ୟବହାର କମ୍ କରବାର୍ ଲାଗି ସମସ୍ତେ ଲାଗି ପଡ଼ଲେନ। ତ ଆମେ ବି ଜରିର ବ୍ୟବହାରକେ କମ୍ କରବାର୍ ଲାଗି ଚେଷ୍ଟା କର୍ମା। ତାପରେ ପଲିଥିନ୍ ବ୍ୟାଗ୍ ଘରେ ଥିଲେ ବାରମ୍ବାର ବ୍ୟବହାର କରିବା। ଯଦି ଆମର୍ ଘରେ ଯଦି ପଲିଥିନ୍ର ବ୍ୟାଗ୍ ଅଛେ ବେଲେ ଆମେ ସେଟାକେ ବାରମ୍ବାର ବ୍ୟବହାର କର୍ମା, ମାନେ ପୁରା କେଚକେଚା ହେବାର୍ ତକ୍ ବ୍ୟବହାର କର୍ମା। ଅଯଥା ଟିକେ ଆମେ ବାହାରୁ ଜରିର ବ୍ୟାଗ୍ ନାଇଁ ଆନୁ। ତାପରେ ଘରେ ଥିବା ଅଦରକାରୀ ପ୍ଲାଷ୍ଟିକ୍ସକୁ କବାଡ଼ିବାଲାକୁ ବିକିଦେବା। ତାପରେ ଆମର୍ ଯେନ୍ ଘରେ ଯେନ୍ ଅଦରକାରୀ ପ୍ଲାଷ୍ଟିକ୍ସ ଡବା, ବୋତଲ, ସିସିରି କି ଆର୍ ବି ଅନେକ ଜିନିଷ୍ ମାନେ, ଖେଲନା ମାନେ ଯେନ୍ଟା କେଚକେଚା ହେଇଗଲାନ, ସେଟାକେ ଆମେ ଯେନ୍ ଟିନ୍ ଲୁହା ପ୍ଲାଷ୍ଟିକ୍ସ ବାଲେ ଆଏସନ୍, ହେମାନଙ୍କୁ ବିକି ଦେବାର୍ କଥା। ହେଟାକେ କବାଡ଼ିବାଲା ବୋଲି କୁହାଯାଇଛେ। ତ ହେମାନେ କାଣା କରସନ୍, ହେମାନେ ନେଇକିରି ଆମର୍ ଯେନ୍ ପୁନଃ ଚକ୍ରଣ ଯୋଗ୍ୟ ପ୍ଲାଷ୍ଟିକ୍ ଯେନ୍ଟାକି, ସେ ପ୍ଲାଷ୍ଟିକ୍ସକେ ନେଇକିରି ସେ କମ୍ପାନୀକେ ଦେଇଦେଲେ ସେନୁ ଫେର୍ ନୂଆ ପ୍ଲାଷ୍ଟିକ୍ସ ତିଆର୍ ହେଇ ପାରବା। ତାପରେ ପ୍ଲାଷ୍ଟିକ୍ ବ୍ୟାଗ୍ ଘରକୁ ନ ଆଣିବା। ତୁମେମାନେ ଦେଖିଥିବ, ପ୍ୟାଣ୍ଟ ସାର୍ଟ ଘିନି ଗଲା ବେଲକେ ମଲ୍ ମାନକେ କି ଦୁକାନ ମାନକେ ଡିଜାଇନ୍ ଡିଜାଇନ୍ ପ୍ଲାଷ୍ଟିକ୍ସର ଜରି ବ୍ୟାଗ୍ ମାନେ ଦେସନ୍, ତାର୍ ସାଙ୍ଗେ ସାଙ୍ଗେ ତାର୍ ପଇସା ବି ନେସନ୍। ତ ଆମେ ଲୁଭେ ଅଯଥାଟାକେ ହେ ପ୍ଲାଷ୍ଟିକ୍ସ ବ୍ୟାଗ୍କେ ଘରକେ ଆନିକିରି ବେକାର ଝଗଡ଼ା କେଚଡ଼ା ନାଇଁ କରବାର୍ କଥା, ନାଇଁ ଆନବାର୍ କଥା। ତାପରେ ପତ୍ର କାଗଜ ଜିନିଷ ବ୍ୟବହାର। ତ ତୁମେମାନେ ଦେଖିଥିବ, ଦୁକାନ ମାନକେ, ଆମର୍ ହୋଟେଲ ମାନକେ ଯେନ୍ ଖାନା ପାର୍ସଲ ଯେନ୍ କରିକରି ଆନୁଛୁଁ, ସେଟା ଜରିରେ ବାନ୍ଧି ନଉଛନ୍। ତ ଗରମ ଜିନିଷ୍ ତୁମେ ଜାନିଥିବ କି ନି, ଗରମ ଜିନିଷ୍ ଜରିରେ ଯଦି ଭରା ହେବା, ତ ତୁମେ ତ ଜାନିଛ, ପ୍ଲାଷ୍ଟିକ୍ସଟା ଗୁଟେ ରାସାୟନିକ ପଦାର୍ଥ ନୁ ତିଆର୍ ହଉଛେ। ତ ସେଟା ଯଦି ଗରମ ଜିନିଷ୍ ଯଦି ପ୍ଲାଷ୍ଟିକ୍ସ ଆମର୍ ଜରିରେ ଭରମା ଖାନା, ତ ସେଟା ବିଭିନ୍ନ କିସମର ମାରାତ୍ମକ ବେମାର ହେବା। ତ ହେଥିର୍ଲାଗି ଏଟାକେ ଆମେ କାଣା କର୍ମା, ଦୁକାନ ବାଲାକେ ପତର୍ କି କାଗଜର ଟୁକା ଥି ଦିଏ ବୋଲିକରି ଆମେ କହେମା, ଜରି ଥି ଆମେ ନାଇଁ ଆନୁ। ତାପରେ ପରିବା ଚୋପାକୁ କମ୍ପୋଷ୍ଟ ଖତ ତିଆରି କରିବା। ଆମର୍ ଯେନ୍ ଘରେ ଯେନ୍ ଆମର୍ ଯେନ୍ ପନିପରିବା ଚୋପା ଯେନ୍ଟା ଛୁକଲା ଯେନ୍ କହୁଛୁଁ, ଯେନ୍ ବାହାରୁଛେ, ସେଟାକେ ଆମେ କାଁ କର୍ମା, ଯଦି ବାରିଆଡ଼େ ଅଛେ ବେଲେ ବାରିଆଡ଼େ ଗାଡ଼ ଗୁଟେ କୁଡ଼ି କରି ସେନୁ ଆମେ ଖତ୍ ବନେଇ ପାର୍ମା, ସେ ପନିପରିବା ଚୋପାନୁ ଖତ୍ ଆମେ ତିଆରି କରି ପାର୍ମା। ଆର୍ ଯଦି ବାରିଆଡ଼େ ନାଇଁ ନ, ଘରେ ଏନ୍ତା ସୁବିଧା ନାଇଁ ନ ବେଲେ ଆମେ ସେଟାକେ ଡଷ୍ଟବିନ୍ରେ ପକାମା। ଆମର୍ ଯେନ୍ ଯଦି ଟାଉନ୍ ଅଛେ, NAC ଏ ବେଲେ ଯେନ୍ ଗାଡ଼ି ଆସୁଛେ, ଯେନ୍ ଜବଡ଼ା କଚରାର ଗାଡ଼ି ଆସୁଛେ, ସେ ଗାଡ଼ିରେ ଆମେ ସେ ଡଷ୍ଟବିନ୍ରେ ଦେଇପାର୍ମା। ତାପରେ ପ୍ଲାଷ୍ଟିକ୍ କପ୍ ବଦଳରେ ମାଟି କପ୍ ବ୍ୟବହାର। ଆମେ ଯେନ୍ ଚା ଯେନ୍ ଦୁକାନ ମାନକେ ଯେନ୍ ପିଉଛୁଁ, ସେ ଦୁକାନ ମାନକୁ ଆମେ କହେମା, ପ୍ଲାଷ୍ଟିକ୍ସର କପ୍ରେ ନାଇଁ ଦେଇକିରି ସେଟା କାଗଜର କପ୍ କି ମାଟିର କପ୍ରେ ଦେବାର୍ ଲାଗି କହେମା। ତାପରେ ପ୍ଲାଷ୍ଟିକ୍ ଖଲିଦନା ବଦଳରେ ପତ୍ରର ଖଲିଦନା ବ୍ୟବହାର। ତ ତୁମେମାନେ ତ ଦେଖୁଥିବ, ଇହାଦେ ଯେନ ବି ଭୋଜି ଭାତି ହେଲେ ସୋଲ୍ର ଖଲି, ନାଇଁ ହେଲେ ତ ପ୍ଲାଷ୍ଟିକ୍ କୋଟେଡ୍ ଥିଲା ଖଲି, ଦନା ଆଉ ତାର ଗ୍ଲାସ୍ ବି ବ୍ୟବହାର ହଉଛେ। ତ ସେ ଜାଗାରେ ଆମେ କାଁ କର୍ମା, ସେ ଖଲି ଦନା ଜାଗାରେ ଆମର୍ ଯେନ୍ ଆଘ ଯେନ୍ ପତର୍ ଥି ଯେନ୍ ଖଲି ଦନା, ଡିପଲା ଖଲି ଦନା ଥି ଆମେ ଖାଇଲେ ଭଲ୍ ହେବା। ଆଉ ମୁଇଁ ତ ଆଗରୁ କହି ସାରିଲିନ, କେନ୍ସି ସବୁ ପ୍ଲାଷ୍ଟିକ୍ସଟା ରାସାୟନିକ ପଦାର୍ଥନୁ ତିଆରି ହେଇଛେ। ତ ଯଦି ଆମେ ଇ ସୋଲ୍ ପଢ଼ି ସାରଲାନ ସୋଲ୍ ବାବଦରେ, ସୋଲ୍ ବି ଗୁଟେ ପ୍ଲାଷ୍ଟିକ୍ସ ଏ। ତ ସେ ସୋଲ୍‌ରେ ଯଦି ଗରମ ଖାନା ଆମେ ଯଦି ଖାଏମା, ତ ସେଥିରେ ଆମର୍ କ୍ୟାନ୍ସର ବାଗିର୍ ବିଭିନ୍ନ ମାରାତ୍ମକ ବେମାର ହେବାର୍ ସମ୍ଭାବନା ଅଛେ। ତ ହେଥିର୍ଲାଗି ଆମେ କାଁ କର୍ମା, ପ୍ଲାଷ୍ଟିକ୍ସର ବଦଲା ଆମେ ପତରର ଖଲି ଦନା ବ୍ୟବହାର କଲେ ଭଲ୍ ହେବା। ଆଉ ଲାଷ୍ଟକେ ଆମେ ଇ ପ୍ଲାଷ୍ଟିକ୍ସର ଜିନିଷ୍ ବ୍ୟବହାର ନାଇଁ କରୁଁ ବୋଲିକି ଅଲଗା, ଆମେ ମାନେ ତ ଜାନଲାନ ପ୍ଲାଷ୍ଟିକ୍ସ ବ୍ୟବହାର କଲେ କାଣା କାଣା ଅସୁବିଧା ହଉଛେ ଯେ, ତ ସେଟା ଅଲଗା ଲୋକକୁ ବି ଆମେ ବୁଝାମା। ସମସ୍ତେ ତ ନାଇଁ ଜାନିଥାନ୍ ଯେ ପ୍ଲାଷ୍ଟିକ୍ସ ବ୍ୟବହାର କଲେ କାଣା ଅସୁବିଧା ହଉଛେ। ତ ସେଥିର୍ଲାଗି ବୋଲିକିରି କାଣା କର୍ମା, ଆମେ ଇ ଅନ୍ୟ ଲୋକମାନଙ୍କୁ ବୁଝାମା।